ପତର ଟୁଲା ସମ୍ବଲପୁରୀ ଶାଢ଼ୀ ଛଅଟା ଧଡ଼ିରେ ଆସିଛେ ଦେଖୁନ୍। ଆଗ ଦେଖିଦିଅନ୍, ସିଙ୍ଗଲ ଧଡ଼ିରେ, ଡବଲ ଧଡ଼ିରେ, ମିକ୍ସ ପାଟରେ, ଅରିଜିନାଲ ପାଟରେ, ହାଫ ଟିସୁରେ, ଫୁଲ ଟିସୁରେ। ଇଟା ଦେଖୁନ୍, ସମ୍ବଲପୁରୀ ସୂତାରେ ପୁରା ଆୱାର୍ଡ ୱିନିଂ କଲେକ୍ସନ। ଦେଖୁନ୍, କେତେ ସୁନ୍ଦର ହସ୍ତକଲା ରହୁଛେ ଶାଢ଼ୀରେ। ଦେଖୁନ୍, ଆପଣମାନେ କିଛି ନୂଆ ଟ୍ରାଏ କରବାକେ ଚାହୁଁଛନ୍ ତ ଇ କଲେକ୍ସନ ସବୁଠାନୁ ବେଷ୍ଟ ହେ। ଇଟା ହଉଛେ ଅରିଜିନାଲ ଜଙ୍ଗଲି ଶାଢ଼ୀ। ଦେଖୁନ୍, ଡବଲ ଧଡ଼ିରେ ଆସିଛେ, ମାଛ ଡିଜାଇନରେ ପାଟ ସୂତା ଧଡ଼ିରେ କାମ ଆସିଛେ। ମୁହୁଁଟେ ଦେଖୁନ୍, ପୁତଲି ମାନେ ମସ୍ତ ବସିଛନ୍, ଦର୍ପଣ ଦେଖା ଦେଖି ହଉଛନ୍। ଆଉ ଦେଖୁନ୍ ଧଡ଼ିର ବାନ୍ଧ, ଆଉ ଦେଖୁନ୍ ବନ୍ୟରେ ଯାହା ଜୀବଜନ୍ତୁ ରହେସନ୍, ସବୁ ଇଥି ପୁରା ବର୍ଣ୍ଣନ କରାହେଇଛେ। ଆପଣମାନେ ଭଟାକେ ଯାଇକରି ଖୁଜି ବୁଲି ଦେଖୁନ୍, ଇ ସବୁ କଲେକ୍ସନ ପାଇବାଟା ମୁସ୍କିଲ ହେଇଯିବା। ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖୁନ୍, ଆଉ ସ୍କ୍ରିନଶଟ ମାରୁନ୍, ହ୍ୱାଟ୍ସଆପ୍ କରୁନ୍, ଆପଣଙ୍କୁ ଯେନ୍ଟା ପସନ୍ଦ ଲାଗୁଛେ, ସେଟା ଆମେ ପାର୍ସଲ କରିମୁ। ଅନିଲ ଭାଇ, କେନ୍ତା ଅଛ? ବହୁତ ବଢିଆ। ତ ଆଜି କାଣା କଲେକ୍ସନ କାଣା ରହେବା? ଆଜି ସାବିତ୍ରୀ ବ୍ରତ ଲାଗି ଖାଲି ବଡ ବଡ ଡିଜାଇନ ମାନେ ଦେଖା ହେବା। ଖାଲି ବଡ ବଡ ଡିଜାଇନ? ଖାଲି ବଡ ଡିଜାଇନ। ଚାલો, ଫିର୍ ଟିକେ ଭିଡିଓ କେ ମୁଭ କର୍ମା। ହଁ। ଠିକ୍ ହେ। ତ ମୁଇଁ ଆପଣମାନଙ୍କୁ ଟିକେ ଝଲକ ଦେଖେଇ ଦଉଛେଁ, ସିଆଡ଼େ ଅନିଲ ଭାଇ ସେଟିଂ କରୁଛନ୍ ଶାଢ଼ୀ ମାନେ। ଦେଖୁନ୍, ଷ୍ଟକ୍ କଲେକ୍ସନ ମାନେ କେତେ ମାତ୍ରାରେ ଆସିକରି ପହଞ୍ଚି ଯାଇଛେ। ଆପଣମାନେ ଦେଖି ପାରୁଛନ୍, ଅନିଲ ଭାଇଙ୍କର ପୁରା ଘର ଫୁଲ ହେଇ ସାରିଛେ। ଷ୍ଟାର୍ଟିଂରେ କେନ୍ ଟାଇପର କଲେକ୍ସନ ବାହାରିବା? ଆଜି 9-10 ହଜାର ଭିତରେ ଦେଖମା। ଆଉ ସବୁ ନୂଆ ନୂଆ କଲେକ୍ସନ ମାନେ ଆସୁଛି। ଚାલો ଫିର୍ ଠିକ୍ ହେ, ଷ୍ଟାର୍ଟ କରୁନ୍। ଆମର ସାଙ୍ଗେ ଜୁଡ଼ି ହେଇକି ରହୁନ୍। ଦେଖୁନ୍ ପହେଲା କଲେକ୍ସନ। ଆଉ ଗଲା ଥର ତ ଆପଣମାନେ ଏତ୍କି ଏତ୍କି ମାତ୍ରାରେ ରେସ୍ପନ୍ସ ଦେଇଥିଲେ, ଅନିଲ ଭାଇ ପୁରା ଉଠି ବସି ନାଇଁ ପାରୁଥିଲେ। ଦେଖୁନ୍ କଲେକ୍ସନ ଦେଖୁନ୍, ଇ ସବୁ ସାବିତ୍ରୀ ବ୍ରତ ଲାଗି ଦେଖୁନ୍ କେନ୍ତା ଦିଶୁଛେ। ପୁରା ନୂଆ ଡିଜାଇନ ମାନେ ଦେଖୁନ୍। ପୁରା ନୂଆ ଡିଜାଇନ। ବ୍ଲାଉଜ ପିସ୍ ପ୍ଲେନ୍ ରହିବା। ପ୍ଲେନ୍ ରହିବା। ଆଚ୍ଛା, ଇଟା କେତେରେ ଛାଡ଼ବେ ଇଟା? ଏଟା 9000 ଆସୁଛି। 9000। ଦେଖୁନ୍, ଆପଣମାନେ ନେବେ, 9000 ଲାଗବା। ଉପରେ ମିଲୁଥିଲା। ଆଚ୍ଛା। 9000 କେ। ଆଚ୍ଛା, 10,000 ଉପରେ ଆଗ ପଡୁଥିଲା, ବର୍ତ୍ତମାନ ଇଟା ଟିକେ କମିଛେ। କମିଛି। ଦେଖୁନ୍, ଆର୍ ଗୁଟେ ଭେରାଇଟି। ଆଉ ଇତାର କାମ ବି ଆପଣମାନେ ଭଲସେ ଦେଖିପାରବେ। ମୁଇଁ ପୁରା ଡିଟେଲରେ କ୍ୟାପଚର କରମି, ଶାଢ଼ୀ କେନ୍ତା ଦିଶୁଛେ ଆପଣମାନେ ଜାନିପାରବେ। ଦେଖୁନ୍, ଘଞ୍ଚ ଜଙ୍ଗଲରେ ପୁରା ମଜୁରଟେ ଡିଜାଇନ ହେଇଛେ। 8500। 8500। ଏକ ନମ୍ବର ଲାଗଲା। ଦେଖୁନ୍, ଆର୍ ଗୁଟେ ଇ ଶାଢ଼ୀ, ଲାଇଟ୍ କଲର ଉପରେ, ଇଥି ବି ପୁରା ଅନୋଖା ଷ୍ଟାଇଲରେ ଡବଲ ଧଡ଼ି ସପ୍ଟା ପଡ଼ିଛେ। ମୁହଁଟା ଦେଖିଲେ ଦେଖୁନ୍, ବଡି ସାଇଡ୍। ଆଚ୍ଛା। ଏଟା ବି ଆସବା 8200। 8200 ଟଙ୍କା। ଦେଖୁନ୍, ଇ ସବୁ ପାଇବାକେ ଆପଣମାନଙ୍କୁ ବରପାଲିକେ ଆସବାକେ ପଡ଼ବା, ଆଡ୍ରେସ ଦିଆ ହେଇଛେ। ଏଟା ଗୋଟେ ଦେଖୁନ୍, ନୂଆ ସପ୍ଟା ଆଇଛି। ନୂଆ ସପ୍ଟା ନାଇଁ କେଁ? ଦେଖୁନ୍, ଆପଣମାନେ ଦେଖିଲେ ଜାନି ପାରୁଥିବେ। ତାର ବାଦେ ଆପଣମାନେ ଘରେ ଥାଇକିରି ଇ ସବୁ ଜିନିଷ ଘିନବାକେ ଚାହୁଁଛନ୍ ତ ହ୍ୱାଟ୍ସଅପ୍ ନମ୍ବର ଦିଆହେଇଛେ, କଲ୍ ନମ୍ବର ଦିଆହେଇଛେ, କଣ୍ଟାକ୍ଟ କରବେ। ଏଟା ଆସଲା 7700। 7700 ଟଙ୍କା। ଆଉ ଗୋଟେ ଦେଖମା, ମିଲନ ଡିଜାଇନ ଆଇଛି ଦେଖୁନ୍। ଖାଲି ସିଲେକ୍ଟେଡ କଲେକ୍ସନ ଦେଖୁନ୍, ଇଟା ମିଲନ କାମ ଉପରେ ସିଙ୍ଗଲ ଧଡ଼ି ରହୁଛେ ଦେଖୁନ୍, ସେଥି ଫେର୍ ବାନ୍ଧ ବି ରହୁଛେ। ଇତାର ଆଞ୍ଚଲଟା ଦେଖୁନ୍, କଲସ ଡିଜାଇନ ଆର୍ ମଜୁର ଡିଜାଇନ ରହେବା, ଆର୍ ପୁରା ଶାଢ଼ୀର ଲୁକ୍ ଦେଖୁନ୍। ରାମା ଗ୍ରୀନରେ ଲାଲ। ଇଟା କେତେ ପଡ଼ବା? ଏଟା 7000 ଆସବା। 7000 ଟଙ୍କା। ବହୁତ ବହୁତ ଧନ୍ୟବାଦ ଅନିଲ ଭାଇକୁ, ସବୁ ଶାଢ଼ୀର ଦାମ ବତଉଛନ୍, ତାର ସହିତ ସବୁ ଶାଢ଼ୀକେ ଡିଟେଲ ଭାବେ ଦେଖଉଛନ୍। ଦେଖୁନ୍, ତିନ୍ ଲାଇନ ସପ୍ଟା। ତିନ୍ ଲାଇନ। ଦେଖୁନ୍, ତିନ୍ ଲାଇନ ଧଡ଼ି ସପ୍ଟା। ମୁଇଁ ଏନ୍ତା ହିସାବେ କ୍ୟାପଚର କରୁଛେ, ଆପଣମାନଙ୍କୁ ଆଉ ଫଟୋ ମାଙ୍ଗବାକେ ନାଇଁ ପଡ଼େ। ପୁରା ଭଲସେ ଦେଖୁନ୍, ଫଟୋ ଉଠାଉନ୍ ଆର୍ ହ୍ୱାଟ୍ସଅପ୍ କରୁନ୍। ଏଟା ବି ରେଟ୍ ଆସବା 7700। 7700। ପୁରା ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖୁନ୍, ଆଉ ସ୍କ୍ରିନଶଟ ମାରୁନ୍, ହ୍ୱାଟ୍ସଅପ୍ କରୁନ୍, ଆପଣଙ୍କୁ ଯେନ୍ଟା ପସନ୍ଦ ଲାଗୁଛେ, ସେଟା ଆମେ ପାର୍ସଲ କରିମୁ। ଚଲୋ ଫିର୍ ଠିକ୍ ହେ। ତ ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ଦେଖୁନ୍ ଇ ଭେରାଇଟି। ମୋର୍ ଷ୍ଟାର ଡିଜାଇନ ଉପରେ। ସିକ୍ସ ସେନ୍ସ ଯାହା କହୁଛେ, ଆପଣଙ୍କୁ ଇ ଶାଢ଼ୀ ବହୁତ ବଢ଼ିଆ ଲାଗବା। ଶାଢ଼ୀ ଯେହେତୁ ବହୁତ ସୁନ୍ଦର ହେଇଛେ, ଷ୍ଟାର ସପ୍ଟା ପଡ଼ିଛେ, ଆଉ ଦେଖୁନ୍ କେନ୍ତା କାମ ହେଇଛେ। ତାର ରେଟ୍ ଆସବା 9500। 9500 ଟଙ୍କା। ୱାଓ, ଦେଖିପାରୁଛନ୍? ହଁ, ଆପଣମାନେ ଭଟାକେ ଯାଇକରି ଖୁଜି ବୁଲି ଦେଖୁନ୍, ଇ ସବୁ କଲେକ୍ସନ ପାଇବାଟା ମୁସ୍କିଲ ହେଇଯିବା। ପୁରା ୟୁନିକ୍ ଡିଜାଇନ। ପୁରା ୟୁନିକ୍ ୟୁନିକ୍ କଲେକ୍ସନ ଦେଖୁନ୍। ଆଚ୍ଛା, ପୁରା ପରଫେକ୍ଟ ପ୍ରାଇସଟା ହେବାର କଥା। 7200। 7200 ଟଙ୍କା। ତାର ବାଦେ ଦେଖୁନ୍, ଆପଣମାନେ ବହୁତ ମାତ୍ରାରେ ଅର୍ଡର ଦେଇଥିଲେ ବାଙ୍ଗାଲୋରୀ ଟିସୁ, ସେଟା ବି ଷ୍ଟକ୍ ଅଛେ, ଆପଣମାନେ ନେଇ ପାରବେ। ଦୁଇଟା ରେଟ୍ରେ ଅଛେ। ଭିଜିଟ୍ କରୁନ୍, ସବୁ ଦେଖିଦେମା। ସବୁ ଦେଖି ପାରବେ। ସବୁ ଦେଖିଦେମା। ସବୁ ଷ୍ଟକ୍ ଅଛେ। ଦେଖୁନ୍, ପାଟ ଖୁଜବେ, ପାଟ ବି ପାଇ ପାରବେ। ଆଉ ଇଟା ଦେଖୁନ୍, ଇଟା ହଉଛେ ଟ୍ରେଡିସନାଲ ସମ୍ବଲପୁରୀ ଶାଢ଼ୀ। ଆମ ଗାଁଠୁ। ଆମ ଗାଁଠୁ, ଯେନ୍ଟା କି ପଶ୍ଚିମ ଓଡ଼ିଶାର ପ୍ରସିଦ୍ଧ କଲେକ୍ସନ ଏ। ଆଉ ଇଥର ରେଟ୍ ବି 8.5-9 ଥିଲା, ଏଇଟା ରେଟ୍ ବି କମି ଯାଇଛେ। ହଁ। 7600 ହେବା। 7600 କି ଉତରି ଯାଇଛେ। ହଁ। 7600, कमाल का कलेक्शन है। ଆପଣମାନେ ଭଲସେ ଦେଖୁନ୍, ୱାର୍ଲଡ ଫେମସ୍ କଲେକ୍ସନ ହେ। ଆଉ ଆପଣମାନେ ଇନକେ ଆସୁନ୍, ଆପଣମାନେ ଦେଖୁନ୍, ଇନେ ଆପଣମାନେ କୁର୍ତ୍ତି କଲେକ୍ସନ୍ସ ନେଇ ପାରବେ। ବହୁତ ସାରା ଷ୍ଟକ୍ ରହୁଛେ, ସମ୍ବଲପୁରୀ ଡ୍ରେସ୍ ସେଟ୍ ଆପଣମାନେ ନେଇ ପାରବେ। ଆଉ ଦେଖୁନ୍, ପେଚୱାର୍କ ଶାଢ଼ୀ ବି ନେଇ ପାରବେ। ଇ ସବୁ ଇନେ ଆଭେଲେବଲ୍ ରହୁଛେ। ଛୋଟ ଶାଢ଼ୀ ମାନେ ବି ଅଛେ, ବିହାଘରିଆ ସେଟ୍ ମାନଙ୍କର ଲାଗି ବି ସବୁ ଛୋଟ ଶାଢ଼ୀ ମାନେ ବି ଅଛେ। କିଛି ଦେଖେଇଦେମା। ଏଣ୍ଡରେ। ଏଣ୍ଡରେ ଦେଖେଇ। ଦେଖୁନ୍, ଇ କଲେକ୍ସନ। ଏଇଟା ଗୋଟେ ଦେଖୁନ୍, କୁମ୍ଭାର ଡିଜାଇନ। ଆଚ୍ଛା, କୁମ୍ଭାର ଶାଢ଼ୀ। ବନେ ଦିନ ଉତାରୁ ଇଟା ଦେଖବାକେ ମିଲଲା। ଦେଖୁନ୍, କୁମ୍ଭାର ସମ୍ବଲପୁରୀ ଶାଢ଼ୀ ଷ୍ଟାର୍ଟିଂରେ ଆସିଥିଲା ବହୁତ ଦିନ ଆଗରୁ। ଇ ଶାଢ଼ୀ ମାନଙ୍କର ବହୁତ ଡିମାଣ୍ଡ ଥିଲା। ଏଟା ନା ମିଲୁଥିଲା, ଇହାଦେ ଫିର ଆସଲା ନ। ଏଟା ରେଟ୍ ବି ଉତରି କରି ପୁରା ଆସିଛି। ଉତରି କରି ଆସିଛି। ପୁରା ଉତରି। 7200 ଆସବା। 7200। ମାନେ ଦେଖୁନ୍, ଇ ସବୁ କାଁ ବୋଲସନ୍ ଯେ, ମାନେ ଆୱାର୍ଡ ୱିନିଂ କଲେକ୍ସନ ମାନେ ଆଏ, ସହଜେ ନାଇଁ ମିଲେ। ଦେଖୁନ୍, ଇ ଭେରାଇଟି। ଜଙ୍ଗଲି ଶାଢ଼ୀ। ଆଚ୍ଛା, ଜଙ୍ଗଲି ଶାଢ଼ୀ। ଇଟା ହଉଛେ ଅରିଜିନାଲ ଜଙ୍ଗଲି ଶାଢ଼ୀ। ଦେଖୁନ୍, ଡବଲ ଧଡ଼ିରେ ଆସିଛେ, ମାଛ ଡିଜାଇନରେ ପାଟ ସୂତା ଧଡ଼ିରେ କାମ ଆସିଛେ। ମୁହୁଁଟେ ଦେଖୁନ୍, ପୁତଲି ମାନେ ମସ୍ତ ବସିଛନ୍, ଦର୍ପଣ ଦେଖା ଦେଖି ହଉଛନ୍। ଆଉ ଦେଖୁନ୍, ଧଡ଼ିର ବାନ୍ଧ, ଆଉ ଦେଖୁନ୍, ବନ୍ୟରେ ଯାହା ଜୀବଜନ୍ତୁ ରହେସନ୍, ସବୁ ଇଥି ପୁରା ବର୍ଣ୍ଣନ କରାହେଇଛେ। ତାର ରେଟ୍ ବି ଆସବା 7200। 7200। ମସ୍ତ କଲେକ୍ସନଟେ ହେଇଛେ, ଏଣ୍ଟ୍ରି ଫିସ୍ କଲେକ୍ସନ ହେ। ଆଉ ଦେଖୁନ୍ ଏଇ ଭେରାଇଟି। ସିଙ୍ଗଲ ଧଡ଼ି ଉପରେ କିଛି କଲେକ୍ସନ ଦେଖମା। ଡବଲ ଧଡ଼ି ତ ଲୋକ ବହୁତ ପିନ୍ଧି ସାରିଲେନ। ବିଦବିଦା ହେଇକିରି ପୁରା ସେଟସେଟା ହେଇଗଲେନ। ଦେଖୁନ୍। ସିଙ୍ଗଲ ଡିଜାଇନ ଉପରେ। ପୁରା ସିଙ୍ଗଲ ଧଡ଼ି ଉପରେ କଲେକ୍ସନ ଦେଖୁନ୍। ସବୁବେଲେ ଗୁଟେ ଡିଜାଇନ ବ୍ୟବହାର କରୁଛନ୍, ଇଥର କିଛି ଗୁଟେ ନୂଆ ବ୍ୟବହାର କରୁନ୍। ଦେଖୁନ୍, 5900 ହେବା। 5900। ଦେଖଲେ। ଆଉ ଗୁଟେ ଷ୍ଟାର ଧଡ଼ି ଉପରେ ଏଇଠି ଦେଖୁନ୍। ଷ୍ଟାର ଧଡ଼ି ଉପରେ? ଆଚ୍ଛା, ଦେଖୁନ୍, ଇତାର ଧଡ଼ି ଦେଖୁନ୍, ଇନ୍ତା ଧଡ଼ିରେ ସମ୍ବଲପୁରୀ ଶାଢ଼ୀ ଦେଖବାଟା ବହୁତ ମୁସ୍କିଲ ହେ। ଦେଖୁନ୍, ଇଟା ୱାନ୍ ପିସ୍ ରହେବା କି? One piece. One piece. ହଁ। ଆଚ୍ଛା, 5800। ଦେଖୁନ୍, ଆପଣମାନେ ଇ ଶାଢ଼ୀ ନେବେ, 5800 ଟଙ୍କା ଲାଗବା। ତାହାରୁ ଦେଖୁନ୍। ଦେଖୁନ୍, ଫ୍ୟାନ୍ସି ଧଡ଼ି। ଫ୍ୟାନ୍ସି ଧଡ଼ି। ହୋ, ହୋ, ହୋ। ଦେଖୁନ୍ ଧଡ଼ି। ଇଟା ଗୁଟେ ଜବରଦସ୍ତ କଲେକ୍ସନ। ଜବରଦସ୍ତ କଲେକ୍ସନଟେ ହେଇଛେ। ଦେଖୁନ୍। ଶାଢ଼ୀ ବି ଦେଖବାକେ ଜବରଦସ୍ତ ହେଇଛେ। ଦେଖୁନ୍, ଆପଣମାନେ କିଛି ନୂଆ ଟ୍ରାଏ କରବାକେ ଚାହୁଁଛନ୍, ତ ଇ କଲେକ୍ସନ ସବୁଠାନୁ ବେଷ୍ଟ ହେ। ତାର ରେଟ୍ ଆସବା 6900। 6900 ଟଙ୍କା। ଦେଖମା, ସବୁଆଡୁ ଚିନ୍ଦ୍ରି ବୁଲିକିରି କଲେକ୍ସନ। ତାର ଦୁଇ ପିସ୍ ଅଛି ଆଭେଲେବଲ୍। ଆଚ୍ଛା, ଦେଖୁନ୍, ଆପଣମାନେ ନେବାକେ ଚାହେଁବେ ତ ଦୁଇ ପିସ୍ ଷ୍ଟକ୍ ଅଛି। Same design, same colour, same ପ୍ରାଇସରେ। ଆଗକେ ବଢ଼ମା, ଦେଖମା ନୂଆ କଲେକ୍ସନ। ଷ୍ଟାର ଧଡ଼ି ଉପରେ ଦେଖୁନ୍। ଏ ଦେଖୁନ୍, ଇଟା ମଠାରେ ଲାଲ। ଟିକେ ବ୍ରାଉନ କଲର ଉପରେ ଅଛି। ଟିକେ ବ୍ରାଉନ ନି କେଁ? ଆଚ୍ଛା, ଠିକ୍। ଦେଖୁନ୍ ଲୁକ୍, ଶାଢ଼ୀର କାମ ଟିକେ ପାଖୁ ଦେଖାମା। କାମ ବି ବହୁତ ବଢ଼ିଆ ଅଛି। କାମ ପୁରା ବଢ଼ିଆ, ପୁରା ଫିନିସିଂ କଲେକ୍ସନ। କେତେରେ ଛାଡ଼ବେ ଇଟା? ଇଟା 5800। 5800 ଟଙ୍କା। ୱାଓ। ଆମେ ଏନ୍ତି ଏଣ୍ଡ ତକ୍ ସବୁ କଲେକ୍ସନ କଭର କର୍ମା। ଦେଖୁନ୍, ଇ ଶାଢ଼ୀକେ ଡିଟେଲ ଭାବେ। ଡବଲ ଧଡ଼ି କଲେକ୍ସନ। ଦେଖୁନ୍, ଡବଲ ଧଡ଼ି କଲେକ୍ସନ ଆପଣମାନଙ୍କୁ ଡିଟେଲ ଭାବେ ଦେଖା ହେବା। ରୁଦ୍ରାକ୍ଷ ଧଡ଼ି ଆପଣଙ୍କୁ ଫୁଲ୍ ଜୁମ୍ ଆଉଟ୍ କରି ଦେଖେଇ ଦଉଛେଁ। ଦେଖୁନ୍, ରୁଦ୍ରାକ୍ଷ ଧଡ଼ି। ତାର ରେଟ୍ ପଲେଇ ଆଇବା 5500। 5500 ଟଙ୍କା ଆପଣଙ୍କୁ ଲାଗବା। ଡବଲ ଡବଲ ଅଛି, ଦେଖୁନ୍। ଆଚ୍ଛା, ଡବଲ ପିସ୍ ରହୁଛେ। ଅରେଞ୍ଜ କଲର ବି ମିଳିଯିବା। ଦେଖୁନ୍, ଅରେଞ୍ଜ କଲରରେ ବି ଆସୁଛେ। ପୁରା ସେମ୍ ସେମ୍ ନୁହେଁ, ଟିକେ ଅଲଗ ଅଛେ। ଟିକେ ଅଲଗ ଅଲଗ ଅଛି। ହଁ, ଟିକେ ଅଲଗ ଅଛେ। ବାକି ରେଞ୍ଜରେ କେତେ ଫରକ ଆସବା? ଏଟା 5500 ଏଟା। 5500। ରେଟ୍ ସମାନ। ଦେଖମା। ପଲେଇ ଆଇବା, ଦେଖୁନ୍, ସପ୍ଟା ମିଲନ ସପ୍ଟା ଉପରେ। ଆଚ୍ଛା, ଦେଖୁନ୍, ଆପଣମାନେ ସବୁବେଲେ ଗୁଟେ ଟାଇପ୍ କଲର ବ୍ୟବହାର କରୁଛନ୍। ଦେଖୁନ୍, ଇ କଲରଟା ପୁରାପୁରି ଅଲଗ ରହୁଛେ। ଦେଖିପାରୁଛନ୍, ଟିକେ ଫ୍ୟାନ୍ସି ଟାଇପ୍‌ର କଲର ରହୁଛେ। ଲୁକ୍ ବି ପୁରା ଫ୍ୟାନ୍ସି ଲେଖେଁ ରହେବା, ବଟ୍ ପୁରା ସମ୍ବଲପୁରୀ ଏ। ଏଟା ଆଉ କମ୍ ରେଟ୍‌ରେ ଦମା। 5300କେ ଦମା। 5300କେ ଅନିଲ ଆଜ୍ଞା ଘରେ ଯୁଗେଇ ଦେବେ। ଦେଖୁନ୍। ଆଉ ଗୋଟେ କଲର ବି ଅଛି, ଦେଖୁନ୍। ଆଚ୍ଛା। ଦେଖୁନ୍, ଇଥି ନର୍ତ୍ତକୀ ପଡ଼ିଛେ, ଦେଖୁନ୍। ଇତାର କାମ ଆହୁରି ଅଲଗ ରହୁଛେ, ଆପଣମାନେ ଦେଖଲେ ଜାନି ପାରୁଥିବେ। ଦେଖୁନ୍। ମିଲନ ଟିକେ। ଏଟା ବି 5300। 5300 ଟଙ୍କା। ଦେଖୁନ୍, ଆର୍ ଗୁଟେ ଭେରାଇଟି। ଆପଣମାନେ ଠରି ନାଇଁ ପାରନ୍ ଇ କଲେକ୍ସନକେ, ଯଦି ଭଲ୍ ଭାବେ ଦେଖିନେବେ। ପହେଲା ଇତାର ଧଡ଼ି ଦେଖୁନ୍, ଆଉ ଦିହି ସାରା କାମ ଦେଖୁନ୍, କେତେ ସୁନ୍ଦର କାମ ଦିଆ ହେଇଛେ ଡିଟେଲରେ। ଆଞ୍ଚଲଟା ଦେଖିଲେ ଆୱାର୍ଡ ମିଲଲା ଶାଢ଼ୀ ମାନେ ଦେଖୁନ୍। ପୁରା ଆୱାର୍ଡ ୱିନିଂ କଲେକ୍ସନ। ଦେଖୁନ୍, କେତେ ସୁନ୍ଦର ହସ୍ତକଲା ରହୁଛେ ଶାଢ଼ୀରେ। ସାଇନିଂ ବାଲା ହେ। ହଁ। କମିଶନ ଏକ ନମ୍ବର ଅଛେ। ହଁ। ତାର ରେଟ୍ ପଲେଇ ଆଇବା 6200। ଆରେ ବାହ, 6200। ଦେଖୁନ୍, 6200 ଟଙ୍କାର ଆୱାର୍ଡ ୱିନିଂ ସମ୍ବଲପୁରୀ ଶାଢ଼ୀ। ଆର୍ ଗୁଟେ ଇ କଲେକ୍ସନ ଦେଖୁନ୍। ଆରେ ବାହ, ସୁମତିରେ ମେରୁନ୍ କଲର। ସୁମତି କଲର କି ଇଂଲିଶରେ କାଁ କଲର ବୋଲସନ୍ ମୁଇଁ ନାଇଁ ଜାନି। ବାକି ଦେଖୁନ୍, ଇଟା ବି ଆୱାର୍ଡ ୱିନିଂ କଲେକ୍ସନ ହେବା ନି କେଁ? ଠିକ୍, ଠିକ୍, ଠିକ୍। ବଡି ସାଇଡଟା ଦେଖିଦେମା। ଦେଖୁନ୍, ଇ କଲେକ୍ସନ ବିଲକୁଲ ବି ରହେ ନାଇଁ। ଆପଣମାନେ ନେବାକେ ଚାହେବେ, ଜଲଦି ନେବେ। ଇଟା ସିଙ୍ଗଲ ଧଡ଼ି ବୋଲି ଇଟା ରେଟ୍ ଟିକେ କମ୍ ରହେବା। ଆଚ୍ଛା। ଇଟା 5500 ଆସବା। 5500। ଆପଣମାନେ ଭଲସେ ଦେଖୁନ୍, କାମ କେନ୍ତା ରହୁଛେ। ତାର ବାଦେ ଆର୍ ଗୁଟେ ଭେରାଇଟି ଦେଖୁନ୍, ଇଟା ଯେନ୍ କିସମେ ହେଇଛେ, ଆପଣମାନେ ଦେଖୁନ୍ ସାର୍, ନିଜକୁ କଣ୍ଟ୍ରୋଲ କରବାଟା ମୁସ୍କିଲ ହେଇଯିବା। ଦେଖୁନ୍, ସମ୍ଭାଲି ନାଇଁ ପାରନ୍, ଦୌଡ଼ି ଦୌଡ଼ି ନର୍ଦି ନର୍ଦି ପହଞ୍ଚି ଯିବେ ଅନିଲ ଆଜ୍ଞାକର ଘରକେ। ଦେଖୁନ୍, ପିଙ୍କ କଲର ଆଉ ନୀଲି କଲରରେ ଅଛେ। 6100 ଆସବା। 6100। କୋଣାର୍କ ଡିଜାଇନ। ଆଚ୍ଛା, କାମ ତ ପୁରା କ୍ଲିୟର କ୍ଲିୟର ଆପଣମାନେ ଦେଖି ପାରୁଛନ୍। ଆଉ ଗୁଟେ ଡିଜାଇନ ଆଇବା। ଦେଖୁନ୍, ଆର୍ ଗୁଟେ ଡିଜାଇନ। ଆରେ ବାପରେ! ଦେଖୁନ୍, ପୁରା ହାଇଲାଇଟ ହଉଥିବା ଡିଜାଇନ ମାନେ ଯେନ୍ କିସମେ ଦିଆ ହେଇଛେ, ଦେଖି ପାରୁଛନ୍। ଆରେ ଦେଖୁନ୍। କଲର ଉପରେ ଲାଇଟ କଲର। କଫି କଲର ଉପରେ ଲାଇଟ କଲର, କ୍ରିମ କଲର। ଆଚ୍ଛା। 3D design ଲେଖେନ୍ କାମ। ଏଟା ରେଟ୍ ବି ପଲେଇ ଆଇବା 6100। 6100 ଟଙ୍କା। ଦେଖୁନ୍ ଶାଢ଼ୀ ଭଲସେ। ଆଉ ଦେଖମା, ଶାଢ଼ୀ ତ ବହୁତ ସାରା ଅଛେ, ବାଛି ବାଛି ଗୁଟେ ଗୁଟେ ଦେଖା ହଉଛେ। ରାମା ଗ୍ରୀନ କଲର। ରାମା ଗ୍ରୀନ ଉପରେ। ଦେଖୁନ୍, ଆଜ୍ଞାକର ହାତେ ଯେନ୍ଟା ଆସୁଛେ, ହେଟା ଦେଖା ହଉଛେ। ଦେଖୁନ୍, ଯେନ୍ଟା ଆସୁଛେ, ହେଟା ଦେଖା ହଉଛେ। ଆଉ ଯେନ୍ଟା ଦେଖଲେ ବି ପୁରା ମନୁ ହଟେଇ ନାଇଁ ହେବାର୍, ପୁରା ମାନେ ସିଙ୍ଗଲ ଧଡ଼ି। ଛବି ରହି ଯାଉଛେ ଆଖିଥି। ଆଚ୍ଛା, ଇଟା କେତେ ଲଗାବେ? 4500। ଆଁ? 4500? ଖାଲି 4500। ଆରେ ଭାଇ, ଦେଖୁନ୍, 4500 ଟଙ୍କାର ଶାଢ଼ୀ। ଆଚ୍ଛା, ଆଚ୍ଛା। ବାବରେ, ଆଜ୍ଞା ବୋଇଲେ ଚମକେଇ ନଉଛନ୍, ଏନ୍ତା ଏନ୍ତା ଶାଢ଼ୀ ମାନେ ଦେଖିକିରି ଦାମ ବତେଇ ନଉଛନ୍ ଯେ। ଦେଖୁନ୍ ଇ ଶାଢ଼ୀ। ପୁରା ଭଲ ଭାବେ ଦେଖବେ, ତାର କାମ କେନ୍ତା ରହୁଛେ। ଦେଖୁନ୍, ଏ ଦେଖୁନ୍ ଶାଢ଼ୀ, ଲାଇଟ କଲର ଉପରେ ଭେରାଇଟି। ତ ଏନ୍ତି ଶସ୍ତା ମହଙ୍ଗା ଆପଣମାନେ ସବୁ ଘିନି ପାରବେ ଅନିଲ ଆଜ୍ଞାକର ଗୁଦାମ ଘରୁ। ପୁରା ଫୁଲ ଶସ୍ତା ମିଲବା ଆମର ଗୁଦାମ। ଦେଖୁନ୍, ଆଚ୍ଛା। 4000 ଆସବା, ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ସହିତ 4000। ଦେଖୁନ୍, ଆପଣମାନେ ନେବେ ବ୍ଲାଉଜ ପିସ୍ ଶାଢ଼ୀ, ଇଟା 4000 ଟଙ୍କା ପଡ଼ବା। ବଢ଼ିଆ। ଡିଜାଇନ ମାନେ ଆଇଛି। ଦେଖୁନ୍ ଡିଜାଇନ, ଡିଜାଇନ ଆପଣମାନେ ଦେଖୁନ୍, ଇଟା ବି ଗୁଟେ ଅନୋଖା ଷ୍ଟାଇଲରେ କାମ ହେଇଛେ। ଟିକେ ମୁଇଁ ଅନ୍ଦାଜା ଲଗେଇ ନାଇଁ ପାରଲି କେନ୍ତା ହିସାବେ କାମ ହେଇଛେ, ବାକି ଦେଖବାକେ ସୁନ୍ଦର ସୁନ୍ଦର, ବହୁତ ସୁନ୍ଦର ହେଇଛେ। ଦେଖୁନ୍। 4500। 4500 ଟଙ୍କା। ଆରେ ବାହ, ଶାଢ଼ୀ ମାନେ ଦେଖି ପାରୁଛନ୍, ପୁରା ଲଦି ଲଦି ଆଜ୍ଞା ଘରେ ରଖିଛନ୍। ଦେଖୁନ୍ ଇ ଶାଢ଼ୀ, ଇଟା କାଏଁ ଶାଢ଼ୀ ବୋଲସନ୍ କି? ପତର ତୁଲା। ପତର ତୁଲା ସମ୍ବଲପୁରୀ ଶାଢ଼ୀ ଛଅଟା ଧଡ଼ିରେ ଆସିଛେ। ଦେଖୁନ୍, ଆଗ ଦେଖିଦେମା, ସିଙ୍ଗଲ ଧଡ଼ିରେ, ଡବଲ ଧଡ଼ିରେ, ମିକ୍ସ ପାଟରେ, ଅରିଜିନାଲ ପାଟରେ, ହାଫ ଟିସୁରେ, ଫୁଲ ଟିସୁରେ। ଇଟା ଦେଖୁନ୍, ସମ୍ବଲପୁରୀ ସୂତାରେ। ଏଟା 7000 ଆସବା। 7000 ଟଙ୍କା। ବଢ଼ିଆ। ଦେଖୁନ୍। ଆଉ ଗୁଟେ କଲେକ୍ସନ ଦେଖମା, ରାମା ଗ୍ରୀନ ଉପରେ। ଲଲିତା ବିଶାଖା ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଛଅଟା ଧଡ଼ିରେ ଆସିଛେ, ଆଉ ପୁରା ନୂଆ ସପ୍ତା ପଡ଼ିଛେ। ଦେଖୁନ୍, ପୁରା ନୂଆ ସପ୍ତା ପଡ଼ିଛେ। ପୁରା ୟୁନିକ୍ ଲାଗବା। ପୁରା ୟୁନିକ୍ କଲେକ୍ସନଟେ ହେଇଛେ। ଆଚ୍ଛା। ତାର ରେଟ୍ ପଲେଇ ଆଇବା 8300। 8300। ଦେଖୁନ୍, ଆପଣମାନେ ନେବେ ତ 8300 ଟଙ୍କା ଲାଗବା। ତାର ବାଦେ ଦେଖୁନ୍ ଇ ଶାଢ଼ୀ, ଆରେ ବାହ, ଏକ ସେ ଏକ ଭେରାଇଟି ମାନେ, ଦେଖୁନ୍, କାମ ତ ଯେନ୍ କିସମେ ହେଇଛେ, ବ୍ଲାଉଜ ୱାର୍କ ବନେ ଦେଖୁନ୍। ଏକ୍ସପ୍ଲେନ କରବାଟା ମୁସ୍କିଲ ହେ। ବ୍ଲାଉଜ ପିସ୍ ୱାର୍କ ସହିତ ଦେଖୁନ୍, ଇ ଶାଢ଼ୀଟା ଆପଣଙ୍କୁ ମିଲିଯିବା। ଆରେ ଦେଖୁନ୍, ପୁରା କାମ। ଇ ଶାଢ଼ୀ କେତେ ରହେବା ଆଜ୍ଞା? ଏଟା 9000 ଆସବା। 9000 ଟଙ୍କା। ବ୍ଲାଉଜ ପିସ୍ ୱାର୍କ ହେବା। ଆଚ୍ଛା, ଦେଖୁନ୍, ଇଥି ବ୍ଲାଉଜ ପିସ୍ ୱାର୍କ ବି ରହୁଛେ। ସେ କାଣା କଉଡ଼ି ଲେଖେ, କଉଡ଼ି ହେ କି କାଣା ହେ କି ଜାନେ? ନୂଆ ଡିଜାଇନ। ହଁ, ଜାନି ନାଇଁ ହେବାର୍। ହଁ, ଠିକ୍। ଦାମ ତ ଆମେ ଜାନଲା। ଆଗକେ ଦେଖମା କେନ୍ତା କଲେକ୍ସନ ଆସବା। ପୁରା ଡିଜାଇନ ଟିକେ। ଦେଖୁନ୍, ପୁରା ମଷ୍ଟର୍ଡ ୟେଲୋ ଆର୍ ମେହେନ୍ଦୀରେ କଲେକ୍ସନ। ସିଙ୍ଗଲ ସପ୍ତା। ସିଙ୍ଗଲ ସପ୍ତା। ବଡ଼େ ବଡ଼େ ଫେରା, କୁମ୍ଭ, ଦେଉଲି ଡିଜାଇନ ରହୁଛେ। ଦେଖୁନ୍ ଶାଢ଼ୀର କାମ। ବଢ଼ିଆ। 7200। 7200 ଟଙ୍କା। ଆରେ ବାପରେ! ଆସୁନ୍। କମ୍ ରେଟ୍‌ର ଦେଖେଇଦେମା। କମ୍ ଦାମର ଦେଖମା। କମ୍ ଦାମର ଦେଖେଇଦେମା। ଚଲୋ, ଠିକ୍ ହେ। ତ କିଛି ଆମେ କମ୍ ଦାମର କଲେକ୍ସନ୍ ବି ଦେଖମା, ଯେନ୍ ମାନେ କମ୍ ଦାମରେ ଖୁଜବେ ତାଙ୍କର ଲାଗି। ଦେଖୁନ୍। 2850। ମାତ୍ର 2850। ଯାହାକୁ କମ୍ ଦାମରେ ଦରକାର, ଦେଖୁନ୍, 2850 ପଡ଼ବା। ଇଟା ବି ଡବଲ ଅଛେ। ଯୁଡ଼ା ବାହାରିଯିବା। ଯୁଡ଼ା, ସବୁଥିର୍। ସବୁଥିର୍। ଦେଖୁନ୍। ଦେଖୁନ୍, ଏଇଟା ଗୋଟେ ଦେଖୁନ୍। ଇଟା ଗୋଟେ ବଢ଼ିଆ କଲର ଉପରେ ଦେଖାଲେ। 2700। ମାତ୍ର 2700 ଟଙ୍କା। ଡବଲ ପିସ୍ ବାହାରିଯିବା। ଡବଲ ପିସ୍ ବାହାରିବା। ଠିକ୍। ଦେଖୁନ୍, ଇ ଡିଜାଇନ ଦେଖୁନ୍, ଦେଖୁଥିଲେ ଦେଖୁଥିବେ। 2800। ନଜର ହଟେଇ ନାଇଁ ପାରନ୍, ଭେରାଇଟି ମାନେ ଏତେ ସୁନ୍ଦର ସୁନ୍ଦର ରହୁଛେ। Double piece. ଏ ଦେଖୁନ୍, ଡବଲ ପିସ୍ ଦରକାର, ଡବଲ ପିସ୍ ବି ମିଲବା। ଆଉ ଦେଖମା, ଇଟା ଗୋଟେ ଦେଖୁନ୍। ଦେଖୁନ୍ ଡିଜାଇନ, ଲାଇନିଂ ବଡିରେ କାମ ହେଇଛେ। 2800। 2800 ଟଙ୍କା। ହଁ, ଡବଲ ପିସ୍ ମିଲବା। ଠିକ୍। ଇଟା ତ ଅଲଗ ରହୁଛେ କାମ। ଦେଖୁନ୍, କୁଠି କୁଠି ହିସାବେ କାମ ରହେବା। 2900। 2900 ଟଙ୍କା। ଆଚ୍ଛା, ଇଟା ବି ଡବଲ ପିସ୍ ରହେବା ନାଇଁ କେଁ? ଠିକ୍। ଦେଖୁନ୍। 2800। ମାତ୍ର 2800 ଟଙ୍କା। Double piece. ଠିକ୍। ଆଚ୍ଛା, ଆଚ୍ଛା, ଆଚ୍ଛା। ବଢ଼ିଆ ହିସାବେ ଆମକୁ ବତଉଛନ୍, ଦେଖଉଛନ୍। ଦାମ ବି ବଢ଼ିଆ ରହୁଛେ। ଦେଖୁନ୍, ଆଉ ଗୁଟେ କମ୍ ଦାମ ବାଲା ଶାଢ଼ୀ। 2850। 2850 ଟଙ୍କା। ଦେଖୁନ୍, ଆଞ୍ଚଲ ବି ଏକ ନମ୍ବର, ବଡି କାମ ବି ଏକ ନମ୍ବର। 2850 ଟଙ୍କା। ଅନଲାଇନ, ଅଫଲାଇନ ସବୁ ସୁବିଧାରେ ମିଲବା। ସବୁ ସୁବିଧାରେ ମିଲବା। ଯାହାକୁ ଯେନ୍ତା ସୁବିଧାରେ ଘିନବାର ଅଛେ, ଜଲଦି ଜଲଦି ପରଚେସ କରୁନ୍। ଆଉ ଦେଖମା କେନ୍ କିସମର ଶାଢ଼ୀ ବାହାରିବା। କଲର ମାନେ ବି ଆଇବା ଗୁଟେ ଗୁଟେ ନୂଆ ନୂଆ ଡିଜାଇନର। ଆଚ୍ଛା, ଆଚ୍ଛା। ଦେଖୁନ୍, ନୂଆ କଲର, ନୂଆ ଡିଜାଇନରେ କଲେକ୍ସନ। ଏଟା ବି 2800। ଲାଲରେ ମେହେନ୍ଦି, 2800 ଟଙ୍କା। ତାର ବି ଡବଲ ପିସ୍ ଦେବେ। ଇଟା ଡବଲ ପିସ୍ ବାହାରିବା? ହଁ, ହଁ। ବଢ଼ିଆ। ଏଥର କାଣା ବାହାରିବା ଆଜ୍ଞା? ପୁରା ନୂଆ ଡିଜାଇନରେ ସାନ ଶାଢ଼ୀ। ସାନ ଶାଢ଼ୀ ଉପରେ ଏଇଟା ଗୁଟେ ବାହାରବା ଦେଖୁନ୍। ଦେଖୁନ୍। ପେପର ଡିଜାଇନ ଉପରେ। ଆଚ୍ଛା, ପେପର ଧଡ଼ି କଲେକ୍ସନ। ଦେଖି ପାରୁଛନ୍? ଏଟା ବ୍ଲାଉଜ ପିସ୍ ବାଲା। ଇଟା ବ୍ଲାଉଜ ପିସ୍ ବାଲା। ହଁ, ଏଟା 3500 ଲାଗବା। ଆଚ୍ଛା, ଇଟା 3500 ଲାଗବା। ବଢ଼ିଆ। ଆପଣ କଲର ଟି ଆବା। ଆଚ୍ଛା, ଦେଖୁନ୍, ଇଟା ଗୁଟେ ଦୁସରା କଲରରେ, ଦୁସରା ଡିଜାଇନରେ ଆସୁଛେ। ଦୁସରା ଡିଜାଇନରେ। ଇଟା ବି ବ୍ଲାଉଜ ପିସ୍ ବାଲା? ହଁ, blouse piece. Coffee colour blouse piece. ଆଚ୍ଛା। 3500। 3500 ଟଙ୍କା। ଦେଖିଲେ? ଆଉ ଗୁଟେ ଏଇଟା ଗୁଟେ ଦେଖୁନ୍। ଦେଖୁନ୍। ଏଟା ବ୍ଲାଉଜ ପିସ୍ ନା ଆସେ। ଇଥି ବ୍ଲାଉଜ ପିସ୍ ନାଇଁ ଆସେ? ନା ଆସେ, ଏଟା ବି ପେପର ଡିଜାଇନ। ଆଚ୍ଛା, ଦେଖୁନ୍। ବାନ୍ଧରେ କାଣା ସର୍ ସର୍ ଲେଖେଁ ଡିଜାଇନ ରହୁଛେ। ଏଟା 2500। 2500 ଟଙ୍କା। ଆଚ୍ଛା। ମାନେ ଏତେ କମ୍ ଦାମରେ ବି ସମ୍ବଲପୁରୀ। ୱାନ୍ ପିସ୍ ଏଇଟା ପହଲା ଯିଏ ଅର୍ଡର କରବା ତାହାକେ ଦବୁ। ଆଚ୍ଛା, ଯିଏ ପହଲା ଅର୍ଡର ଦେବେ ସେ ହିଁ ପାଇବେ। ଦେଖୁନ୍, ୱାନ୍ ପିସ୍ ଅଛେ, 2500 ଟଙ୍କା ପଡ଼ବା। ଆଉ ଦେଖମା କେନ୍ତା କଲେକ୍ସନ ଆସବା। ଆରେ ବାହ, ଦେଖୁନ୍, ଗୁଟେ ନୂଆ ଷ୍ଟାଇଲରେ ପେରେ ପେରେ ସମ୍ବଲପୁରୀ ଶାଢ଼ୀ, ଥାନ ଶାଢ଼ୀ ଉପରେ ପେରେ ପେରେ ଡିଜାଇନ ଦେଖୁନ୍, ବାନ୍ଧରେ ସପ୍ଟା ରହେବା। ଏଟା ବି ବ୍ଲାଉଜ ପିସ୍ ଆଏ। ଇଥି ବ୍ଲାଉଜ ପିସ୍ ଆସବା? ଆସବା। ଓହୋ। 3300। 3300 ଟଙ୍କା ଦେଖିଲେ। ଆଉ ଦେଖୁନ୍, ଆର୍ ଗୁଟେ କଲେକ୍ସନ। ଏଟା ବି ଗୁଟେ ଦେଖୁନ୍। ହଁ, ଦେଖୁନ୍, ଏଟା ବି ପେପର ଧଡ଼ି ବାଲା ଭେରାଇଟି ହେ। ଏଟା ବି 2500 ରେ ଦବୁ। 2500। ଗୁଟେ ପିସ୍ ହେ। ଏଟା ଗୁଟେ ପିସ୍ ଅଛେ? ଗୁଟେ ପିସ୍ ହେ। ଯେ ପହଲା ଅର୍ଡର କରବା ତାକେ। ଆଚ୍ଛା, ଯେ ପହଲା ଅର୍ଡର କରବେ ସିଏ ହିଁ ପାଇପାରବେ 2500। ଦେଖୁନ୍, ଓନ୍ଲି ସିଲେକ୍ଟିଭ କଲେକ୍ସନ ମାନେ। ଏଟା ବି ଗୁଟେ ଦେଖୁନ୍। ଆଚ୍ଛା, ଥାନ ଶାଢ଼ୀ। 2500, ଥାନ। 2500। ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା। ହଁ। ଦେଖୁନ୍, ସର୍ ଡିଜାଇନ ସାଙ୍ଗେ ସପ୍ଟା ରହୁଛେ ବଡି ବାନ୍ଧରେ। ଏଟା ବି ସିଙ୍ଗଲ ପିସ୍। ସର୍, ସିଙ୍ଗଲ ପିସ୍। ହଁ। ବଢ଼ିଆ, 2500 ଟଙ୍କା। ଦେଖିଲେ, ତାର ବାଦେ ଇଟା ଦେଖୁନ୍। କଲେକ୍ସନ ହେଇଛି ପାନ ପତର ଉପରେ। ଆଚ୍ଛା, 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 ଆଚ୍ଛା। ଦେଖୁନ୍, ଯିଏ ବି ଦେଖିବେ ସାଙ୍ଗେ ସାଙ୍ଗେ ନେଇଯିବେ, ରହେ ନାଇଁ। କଲେକ୍ସନ ହେ କିସମେ ଦେଖା ହଉଛେ। ଦେଖୁନ୍, ଓ ଭାଇ, ଇଟା ତ ପୁରା ସାଇନିଂ ବି ହଉଛେ। ପୁରା ପାଟ ଲେଖେ। ପାଟ ଲେଖେ ନି କେଁ? ହଁ। 3100। 3100 ଟଙ୍କାରେ ସାଇନିଂ ସମ୍ବଲପୁରୀ ଶାଢ଼ୀ, ମାନେ ବିଶ୍ୱାସ କରବାଟା ମୁସ୍କିଲ ହେ। ଚେକ୍ ଧଡ଼ି ଉପରେ ଦେଖୁନ୍। ଆଚ୍ଛା। ଚେକ୍ ଧଡ଼ି। ଥାନ ଶାଢ଼ୀରେ ଚେକ୍ ଧଡ଼ି। ହଁ, ଚେକ୍। ହଁ, ହଁ, ହଁ। ଦେଖମା, ଇଥି କେନ୍ତା କାମ ରହୁଛେ। ଏ ଦେଖୁନ୍, ପୁରା କାମ ଦେଖୁନ୍। ବ୍ଲାଉଜ ପିସ୍ ବାଲା, ନି କେଁ? ଠିକ୍। ଆଉ ଫାଇନ୍ କପଡ଼ା ଦେବା। ଦେଖୁନ୍। ଆଚ୍ଛା। ତାର ରେଟ୍ ପଡ଼ିଲା 3500। 3500 ଟଙ୍କା। ଆଉ ଦେଖମା କେନ୍ତା କଲେକ୍ସନ ଆସବା। ହଁ, ଦେଖୁନ୍, ଇ କଲେକ୍ସନ। କଫି କଲର ଉପରେ। ଦେଖୁନ୍, କଫି କଲର ଉପରେ ଭେରାଇଟି। ଇଥି ବ୍ଲାଉଜ ପିସ୍ ରହେବା। ଦେଖୁନ୍, ଇଥି ବ୍ଲାଉଜ ପିସ୍ ଆସିଯିବା। ବଢ଼ିଆ। ଏଟା 3000। 3000। ଠିକ୍। ଇଟା 3000 ଟଙ୍କା ପଡ଼ବା। ଦେଖମା ଆଉ କିଛିଟା କଲେକ୍ସନ। ଦେଖୁନ୍, ପରଭାସ ଶାଢ଼ୀ। ହଁ, ଦେଖୁନ୍, କେନ୍ତା ଦିଶୁଛେ। କଲର କାମ ହେଇଛେ ଦେଖୁନ୍। ହଁ, ହଁ, ଲାଇଟ୍ ଆଉ ଡିପ୍ କଲରରେ। ଆଚ୍ଛା। ଏଟା ବି 3000କେ। 3000ରେ? 3000। ଠିକ୍, 3000 ଟଙ୍କାରେ ଆପଣମାନେ ପାଇଯିବେ। ଡବଲ ପିସ୍ ଅଛେ। ଦେଖୁନ୍। ଡବଲ ପିସ୍ ମିଲି। ଡବଲ ପିସ୍ ଚାହିଁଲେ ଆପଣମାନେ ଡବଲ ପିସ୍ ବି ପାଇପାରବେ। ଆର୍ ଲାଇଟ୍ କଲର ଉପରେ ଅଛେ ଦେଖୁନ୍। ହଁ, ଦେଖୁନ୍, ଲାଇଟ୍ କଲର ଉପରେ। ଇଟା ଚେକ୍ ଧଡ଼ି ରହେବା ନି କେଁ? ଇଟା ଚେକ୍ ଧଡ଼ି ରହୁଛେ। ଦେଖି ପାରୁଛନ୍ ଶାଢ଼ୀ। ଆଉ ଦେଖୁନ୍। ଏଟା ବି ବ୍ଲାଉଜ ପିସ୍ ବାଲା ହେ, ପାଟଲି ଡିଜାଇନ ହେଇଛେ କାମ। ଆଚ୍ଛା, ଆଚ୍ଛା, ଆଚ୍ଛା। ପାଟଲି ଡିଜାଇନ ପଡ଼ିଛେ ନି କେଁ? ହଁ। ତ ଆଞ୍ଚଲ ଏଟା। ଦେଖୁନ୍, ଆଞ୍ଚଲ ସାଇଡ୍। ବଢ଼ିଆ। ତ ଇଟାର ସଠିକ୍ ଦାମ କେତେ ରହେବା? 3300। 3300। ଠିକ୍। ଦେଖୁନ୍, ଇଟା 3300 ପଡ଼ବା ଆପଣମାନଙ୍କୁ। ତ ଆମେ ଭିଡିଓକେ କଟ୍ କରବାକେ ଯାଉଛୁ। ଆଗେ ଦୁକାନରେ କଷ୍ଟମର ପହଞ୍ଚି ଯାଇଛନ୍। ଦେଖୁନ୍, ଡବଲ ଆସୁଛେ ନି କେଁ? ଠିକ୍, ଡବଲ ଆସୁଛେ। ଆର୍ ଦେଖୁନ୍। ଆଉ ଗୋଟେ କଲର। ହଁ, ଦେଖୁନ୍, ପୁରା ନୂଆ ଡିଜାଇନ, ପୁରା ନୂଆ ଡିଜାଇନ। ଦେଖୁନ୍, ଇଟା ବ୍ଲାଉଜ ପିସ୍ ବାଲା। ହଁ। ଠିକ୍। ଦେଖୁନ୍, ଆଚ୍ଛା, ଇଟା କେତେ ରହେବା? ଏଟା 3500। 3500 ଟଙ୍କା। ଦେଖୁନ୍, 3500 ଟଙ୍କା ପଡ଼ବା। ତ ଆଉ ଆମେ ଲାଷ୍ଟ ଦୁଇଟା କଲେକ୍ସନ୍ ଦେଖମା। ଦେଖୁନ୍, ଇ ଶାଢ଼ୀ। Light colour. ଫୁଲ୍ଲି ଲାଇଟ୍ କଲର୍ ଉପରେ ଭେରାଇଟି। ଦେଖୁନ୍, ବ୍ଲୁରେ ଗ୍ରେ ଆଉ ଟିକେ ପିଙ୍କ କମ୍ବିନେସନରେ ଶାଢ଼ୀ ହେଇଛେ। ଏଟା 3800। 3800। ତ ଦେଖୁନ୍, ଆଜିର ଭିଡିଓର ଆମେ ଲାଷ୍ଟ କଲେକ୍ସନ୍ ଦେଖମା। ଆଗେ ସପରେ କଷ୍ଟମର ଆସିକିରି ଅଛନ୍, ତ ଆମେ ଆଗେ କର ବେଶୀ ଟାଇମ୍ ୱେଷ୍ଟ ନାଇଁ କରୁ। ଦେଖୁନ୍, ଇ ଶାଢ଼ୀ। 3800। 3800 ଟଙ୍କା। ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା, ନି କେଁ? ଚାଲୁନ୍, ତ ଭିଡିଓକେ ଏଣ୍ଡ କରୁନ୍ କରୁନ୍ ଇତାର ଗୁଟେ ବେଷ୍ଟ ପ୍ରାଇସଟେ ଲଗୁନ୍। 3800। 3800। Blouse piece. ଦେଖୁନ୍, ଇ ଶାଢ଼ୀ ଆପଣମାନେ ନେବେ 3800 ଟଙ୍କା। ତ ଆଜ୍ଞା, ଆପଣଙ୍କର ମୁଇଁ ବେଶୀ ଆଉ ଟାଇମ୍ ନାଇଁ ନିଏ, କିଛି ମେସେଜ ଜଣାବାକେ ଚାହିଁବେ? ହଁ, ଆମର ଟାଇମିଂଟା ଅଛି ସକାଲର 8:30 ନୁ ରାତି 7:30। ଖରା ଦିନ ବି ହେଲାନ, ଟିକେ ଟାଇମ୍ ଚେଞ୍ଜ କରିଛନ୍। ଟାଇମ୍ ଚେଞ୍ଜ କରିଛନ୍। ଆଚ୍ଛା। 8:30 ନୁ ରାତି 7:30। 7:30। ଏତ୍କି ଆଜ୍ଞା? ଏତ୍କି ନୁ ଭିଜିଟ୍ କରୁନ୍। ଚଲୋ, ଠିକ୍ ରହିଲି।